ହ୍ୟାଲୋ ଏଭ୍ରିୱାନ୍, ଜୟ ମା ଲକ୍ଷ୍ମୀ। ତ ମୁଇଁ ଆଜି ଫ୍ୟାମିଲିକେ ଧରିକରି ନେସିକି ଲକ୍ଷ୍ମୀ ମାଙ୍କର ଦର୍ଶନ କରବାର୍ ଲାଗି ଆଇଛେ। ଲକ୍ଷ୍ମୀ ପୂଜାଟା ବହୁତ ବଢ଼ିଆ ହେସି ଇ ଜାଗାରେ ବି। ତ ଶ୍ରୀନୁ, ଲାଡୁ, ମୁଇଁ ସମସ୍ତେ ଆଇଛୁ। ତ ଫାର୍ଷ୍ଟ ମୁଇଁ ଟିକେ ଚଣା ଭୋଗ ଟିକେ ଖାଇଦେଲି। ଆର୍ ଚଣା ବୋଇଲେ ମୋର୍ ଫେଭରେଟ୍ ନା, ତ ସେଥିର୍ଲାଗି ଚଣା ଭୋଗ ଟିକେ ଖାଇଦେଲି, ବହୁତ ବଢ଼ିଆ ଲାଗଲା। ତ ଚାଲନ୍ ଆମେ ଲକ୍ଷ୍ମୀ ମାଙ୍କର ଦର୍ଶନଟାକେ ଟିକେ କେନ୍ତି କର୍ମା, ଆର୍ କେନ୍ତି ସଜା ହେଇଛେ ଏଇ ଡେକୋରେସନଟା ଟିକେ ଦେଖି ଦେଖମା। ଆଉ ଦେଖି ଦିଅନ୍, ବହୁତ ବଢ଼ିଆ ସେ ସଜା ହେଇଛେ ଏଇଟା। ମକେ ତ ବହୁତ ଭଲ୍ ଲାଗୁଛେ। ଆର୍ ଭିତରେ ଟିକେ ଏଣ୍ଟ୍ରି କରି ଦେଖମା, ଦେଖମା କେନ୍ତି ହେଇଛେ ବୋଲିକରି ସଜା ହେଇଛେ। ଆପଣମାନେ ବି ଦେଖିପାରବେ, ଲାଇଟ୍ ଡେକୋରେସନ ବହୁତ ବଢ଼ିଆ ହେଇଛେ। ଆର୍ ହାତୀ ମାନେ ତ ବହୁତ ବଡ଼ ବଡ଼ ହାତୀ ମାନେ ଲଗେଇଛନ୍, ଦେଖି ଦିଅନ୍ ବି କେନ୍ ହିସାବରେ ଡେକୋରେସନ କରିଛନ୍ ଯେ ମକେ ବହୁତ ଭଲ୍ ଲାଗଲା। କାଏଁ କି ଲକ୍ଷ୍ମୀ ମାଙ୍କର ବୋଲେ ଡେକୋରେସନରେ ମୁଇଁ ଫାର୍ଷ୍ଟ ଟାଇମ୍ ବି ଦେଖୁଛେ ଇ ହିସାବରେ ବନେଇଛନ୍ ବୋଲିକରି ବି। ଅଲଗା ଜାଗାରେ ବି ଦେଖିଛେ ବି ଯେ କମ୍ ଅଛେ, ବାକି ଇ ଦରବାର ବୋଲେ ଇ ହିସାବରେ ବନେଇଛନ୍ ଯେନ୍ତି ଭଗବାନର ଗୋଟେ ଏଣ୍ଟ୍ରି ଗେଟ୍‌ଟା ବହୁତ ଭଲ୍ ଲାଗଲା। ତ ଲକ୍ଷ୍ମୀ ମାଙ୍କର ବି ଭିତରେ କେନ୍ତି ସଜା ହେଇଛେ ଆପଣମାନକେ ଦେଖେଇ ଦଉଛେ ମୁଇଁ। ଡାଇରେକ୍ଟ ଯିମା ସେନେକେ ଭିତରକେ, ଆଉ କେନ୍ତା ସଜା ହେଇଛେ ବୋଲିକରି। ଆଉ ଝୁମର ବି ଲାଗିଛେ, ବହୁତ ବଢ଼ିଆ ସେ ସଜା ବି ହେଇଛେ। ସବୁ ଲୋକ୍ ବି ଆଉଛନ୍ ଦର୍ଶନ କରବା ଲାଗି। ଆଉ ଲକ୍ଷ୍ମୀ ପୂଜା ବହୁତ ବଢ଼ିଆ ଲାଗ୍ସି, କାଏଁ କି ଆମେ ସାନ୍ ବେଲୁନ୍ ଛୁଆ ବେଲୁନ୍ ପୁରା ଦେଖି ଆଉଛୁ। ସେଟା ବି ବହୁତ ଭଲସେ ବି ସଜେସନ୍। ମୀନା ବଜାର ଇଟା ବି ଆଇସି ଯେ କାଁ କରବ, ଇନେ ନେଇ ଆବାର୍। ମାଙ୍କ ଦେଖନ୍, ଜୟ ମା ଲକ୍ଷ୍ମୀ। ଆଉ ଛୁଆମାନେ ବି ଆଇଛନ୍ ପୁରା। ଆର୍ ଲାଡୁକେ ଟିକେ କହିଲୁ ଦର୍ଶନ କରିଦିଅ ବୋଲିକରି, ସେ କେନ୍ତି ଜୁହାର କରୁଛେ ଦେଖନ୍, ବହୁତ ବଢ଼ିଆ ପୁରା। ଆଉ ଲାଡୁ, ଜୟ ମା ଲକ୍ଷ୍ମୀ।